ମୁଇଁ ଘରୁ ବାହାରିକିନା ଆମର୍ ଗାଁର୍ ବନ୍କେ ପଲେଇ ଆସ୍ଲି। ଦେଖିଦେନି କି ଆମର୍ ଗାଁର୍ ବନ୍ଧ ପାଏନ୍ ଆପନେ ଆପ୍ ଅଁଟି ଯାଉଛେ। ଦୁରିଆରେ ଦେଖ୍ଲି ଯେ ଗୁଟେ ଟ୍ରାକ୍ଟରରେ ଡିଜେଲ୍ ଫିଟିଂ କରିକିନା ପାଏନ୍ ଆଉଟ୍ କରୁଛନ୍। ଆରେ, ଏଥିର୍ ଲାଗି ପାଏନ୍ ଅଟୁଛେ କେଁ? ହେଁ? ପାଖ୍କେ ଟିକେ ଯାଉଁ ଆର୍ ଦେଖ୍ମା ଯେ କେନ୍ତା କରି ପାଏନ୍ ଅଟଉଛନ୍। ଯେନ୍ ହିସାବରେ ପାଏନ୍ ଅଟୁଛେ, ମାନେ ଭାବବ ଯେ ଆମର୍ ଗାଁର୍ ବନ୍ଧ ପୁରା ଶୁଖିଯିବା। ଇଟା ପିଲାଘାଟ୍ ଆଉ ପୁରା ପର୍ଛା ପାଏନ୍ ଅଟି ଗଲାନ, ଦୁଇଟା ସିଢ଼ି ବି ଛାଡ଼ି ଗଲାନ। ଟୁକେଲ୍ ଘାଟ୍ ଆଡ଼େ ବି ଦେଖ୍ଲୁଁ ଯେ ସେମ୍ କଣ୍ଡିସନ୍। ବନ୍ଧର ପାଏନ୍ ଥି ତାର୍ ପାଖର୍ ଡୁଲି ଗୁଟେ ଆଉ ଗୁଟେ ଛୁଟିଆ ବନ୍ଧଟେ ଆର୍ ନଦୀର୍ ପାଏନ୍ ଲେଖେ ଖଲଖଲେଇ କରି ପାଏନ୍ ଯାଉଛି। ପାଖର୍ ବନ୍ଧଟେ ବି ପୁରା ଛୁଟିଆଟେ ପଡ଼ିଗଲାନ। ଇଆଡ଼କେ ଆସିଦେନୁ, ଦେଖିଦେନୁ ଯେ 36 HP motor ଲାଗିଛେ ଆଉ ସେଟା ଟ୍ରାକ୍ଟରରେ ଫିଟିଂ ହେଇଛେ। ପଚରାଲି ଯେ ଏଇଟା ମୋର୍ ସାଙ୍ଗର ତାଙ୍କର୍ ଟ୍ରାକ୍ଟର ଆଉ ତାଙ୍କର୍ ଡିଜେଲ୍ ଏ। ସେମାନେ ଆସିକରି ରୋଟାଭେଟର ଫିଟିଂ କରି ପାଏନ୍ଟା ପୁରା ଆଉଟ୍ କରୁଛନ୍। ମୋର୍ ସାଙ୍ଗ ମତେ ଫୋନ୍ କଲା ଆଉ ବେଲପଡ଼ାକେ ଭୁଜି ଖାଇବାର୍ ଲାଗି ମତେ ଧରି ଆନଲା। ଆସିକରି ଦେଖିଦେନି ଏନେ ଦୋସା ଆଉ ମଞ୍ଚୁରିଆନ୍ ଚାଲିଛେ ରେ ବୋ ଖାନା ପିନା। ଜୋର୍ ଜାର୍ ଖାଉଛନ୍ ଲୋକ୍, ଟଟି ମାଡ଼ି ମାଡ଼ି। ଇ ସାଇଡ୍ରେ ଭୁଜିର ବ୍ୟବସ୍ଥା ହେଇଛେ, ଲୋକମାନେ ଆଡଭାନ୍ସ ଆସିକରି ବସି ଦେଇଛନ୍। ସେନୁ ମୁଇଁ ଖାଇବାର୍ ଲାଗି ପଲେଇ ଆସ୍ଲି। ଇ ବ୍ୟକ୍ତିକେ ଦେଖ, କେନ୍ତା ଡିଜେ ବାଜୁଛେ ଆରୁ ସାମନାରେ ଠିଆ ହେଇକରି ଏଁତ୍ କିରିତୁଛେ।